କ'ଣ ଆପଣଙ୍କ ଟୁଥପେଷ୍ଟରେ ନମକ ଅଛି, ମାନେ ସଲ୍ଟ ଅଛି, ମାନେ ଲୁଣ ଅଛି? ନାହିଁ। ଅଛି, ଲେଖା ହେଇଛି ତ, ଏଇ ଦେଖି ନିଅନ୍ତୁ। ହ୍ୟାଲୋ ଫ୍ରେଣ୍ଡ, ନମସ୍କାର, ଗୁଡ୍ ମର୍ଣ୍ଣିଂ। ଆଉ ଏବେ ବାଜୁଛି 11:30, ହେଲା ସଣ୍ଡେ ଆଜି, ମାନେ ରବିବାର। ଆଉ ଆଜି ସ୍ପେଶାଲ କାଣା ବନାବି, କିଛି ବି ବୁଝି ନାଇଁ ପାରବାର୍। ବିନି କାଣା କରୁଛେ ଟିକେ ଦେଖନ୍। ହଜବେଣ୍ଡ ଯାଇଛନ୍ ଅଫିସ୍ ଆଡ଼େ, ଆଉ ବିନି କରୁଛେ କାରନାମା। କାଣା କରୁଛେ, ମୁଇଁ ବ୍ୟାକ୍ କ୍ୟାମେରା ମାରିକି ଦେଖଉଛେ। ବିନି କାଟୁଛେ ଗାଜର ଆଉ ବିନ୍ସ, ଯେନ୍ଟା କି ଦେଖନ୍, ଗାଜର ତାର କେନ୍ତା ଷ୍ଟାଇଲରେ କାଟିଛେ ଦେଖନ୍, ଗୋଟେ ବଡ଼, ଗୋଟେ ଛୋଟ। ବିନ୍ସଟା ମୁଇଁ କାଟିଦେଲି, ବାକି କାଟୁଛେ ଗାଜର। ହେଁ, ହାଇ କର। ଆଶୀର୍ବାଦ କରୁଛୁ କି ତୁ? ତ କାଣା ବନେଇବି ଯେ ଆପଣମାନେ ବୁଝି ଯାଉଥିବେ ଟିକେ ଟିକେ, କିଛି କିଛି। ଆଉ ସଣ୍ଡେ ସ୍ପେସିଆଲ, ଆଜି ହେଲା ଏକାଦଶୀ ବି। ତ ଠିକ୍ ଅଛେ, ମୁଇଁ ବନାସି, ଆପଣମାନେ କଣ୍ଟିନ୍ୟୁ ରହୁନ୍ ମୋର୍ ଭିଡ଼ିଓରେ। ତ ଦେଖନ୍, ଦେଖାଇ ସାରିଲା ପରେ ମସ୍ତ କରିକିରି କାଟଲା ଏବେ, ପୁରା ଚୁନା ଚୁନା କରି କରି, ଛୋଟ ଛୋଟ କରି କରି। ଟିକେ ଆଇଡ଼ିଆ ଖଟାଲେ ସବୁ ଠିକ୍ ହେସି। ତାରପରେ ଦେଖନ୍ ଫ୍ରେଣ୍ଡ, ମେସିନ୍‌କେ ଖୁଲି ଖୁଲା କରି ରଖିଦେଇଛେ, କାଁ ଯେ ନା ଯେତେବେଲେ କାମ୍ ପଡ଼୍ସି ନା, ହେତେବେଲେ ହିଁ ଧୋକା ଦେସି ମତେ ଇ। ତ ବହୁତ ସାରା ସିଲେଇ କରବାର୍ ଅଛେ, ହେତ୍କି ଭିତରେ ଦେଖନ୍ ଏଟା ପୁରା ଦରଦରା ହେଇଯାଇଛେ, ଯେନ୍ ସୁଇଟା ଫସି ନା, ହେଟା ପୁରା ରଫ୍ ରଫ୍ ହେଇଯାଇଛେ, ଖରାପ୍ ହେଇଯାଇଛେ। ତ ହେଟାକେ ଟିକେ ପ୍ଲେନ୍ କରବାର୍ ପଡ଼ବା। ତ ହଜବେଣ୍ଡ ବନେଇଦେବି, ଟେନସନ୍ ନେଇ ନୁଆ ବୋଲିକିରି କହେଲେ, ଆଉ ସେମାନେ ବନାବାର୍ ଲାଗି କିଛି ସାମାନ ଆଣବାର୍ ଲାଗି ଯାଇଛନ୍। ତ ଇଆଡ଼େ ମୁଇଁ ଖୁଲି ଖୁଲା କରି ତାକେ ସଫା ସୁତର କରିକି ରଖିଦେମି। ଯେତେବେଲେ କାମ୍ ପଡ଼୍ସି ନା, ଯିଏ ବି ଧୋକା ଦେସି ନା, ଏଇଟା ତ ସମସ୍ତଙ୍କର ଆଏ। ବାକି ଜିନିଷ୍ ପତର୍ ବି ଏନ୍ତା କରସି, ମୁଇଁ କେବେ ଭାବି ନାଇଁ ଥାଇ। ତାରପରେ ଆସିଗଲିନ କିଚେନ୍ ରୁମ୍‌କେ, ଆଉ ଶୁଖା ମିର୍ଚା ଦେଇକରି ବାଦାମ ଟିକେ ପକେଇଦେମି। ତାରପରେ ଫୁଟନା ବି ଦେଇଦିଛେଁ ସାଙ୍ଗେ। ତ ହେଟା ସବୁ ଚୁଡ଼କି ଚୁଡ଼କା ଗଲା ପରେ ମୁଇଁ ବାସି ଭାତ ଟିକେ ଥିଲା, ତ ଇମାନକେ ଲେମନ୍ ରାଇସ୍ ଘାଣ୍ଟିକି ଦେଇ ଦଉଛେ, କାଁ ଯେ ନା ଭାତ୍‌କେ ଆଉ ପଖାଲ୍ ନାଇଁ କରିନ। ତାରପରେ ଥଣ୍ଡା ଟିକେ ବଢ଼ି ଯାଇଛେ, ତ ପଖାଲ୍ ପୁଖାଲ୍ ଖାଇବାକେ ଇଣ୍ଟରେଷ୍ଟ କେହି ବି ନାଇଁ ଦି। ତ ଯେନ୍ ଭାତଟା ବଳକା ହେଇଯାଇଥିଲା, ହେଟାକେ ମୁଇଁ ଲେମନ୍ ରାଇସ୍ କରିଦଉଛେ, ସଟାପଟା ବନେଇ ଦେଇଛେଁ, ବାକି ଇଟା ହିଁ ଟେଷ୍ଟ ଲାଗ୍‌ବା। ଦେଖନ୍, ଇ ବିନି ଇଟାକେ ହିଁ ଟେଷ୍ଟ ଲାଗୁଛେ ବୋଲିକିରି କହେବା ପରେ ମୁଇଁ ମାନେ ଖିଆପିଆ ସରଲା ପରେ ହିଁ ଭଏସ୍ ଓଭର୍ କରୁଛେ କେନ୍ତା, ହେଥିଲାଗି କହୁଛେଁ। ତ ଦେଖନ୍ ଫ୍ରେଣ୍ଡ, ବାସି ଭାତ୍‌କେ ଗୁଳେଇ ଗୁଲା ଦେଲି, ତ ହେଇଗଲା। ଫ୍ରେଶ୍ ଭାତ୍‌ରେ ବି କରି ହେସି, ଭଲ୍ ଲାଗ୍‌ସି। ବାକି ଯେନ୍ ଦିନ ଟିକେ ତେଲ୍ ମସଲା ଅଧିକା ଦେଇଥିବ କି ଅନ୍ୟ କିଛି କରିପତ୍ତା କାଣା କାଣା ସବୁ ପକେଇଥିବ ଭଲ୍ ଭାବରେ, ହେ ଦିନଟା ଭଲ୍ ନାଇଁ ଲାଗ୍‌ବାର୍ ବୋଲିକିରି କହେସି। ଆଉ ଏଟା ସଟପଟ ବନେଇଦେଲାଟା ତାକେ ଭଲ୍ ଲାଗ୍‌ଲା। କାଁ କରବ, ସମସ୍ତଙ୍କର ହେନ୍ତା ହିଁ ଥିସି, ଭଲ୍ ଜିନିଷ୍ କାହାକେ ଭଲ୍ ନାଇଁ ଲାଗେ। ତ ଦେଖନ୍ ଫେର୍ ତାରପରେ ବଡ଼ କଡ଼େଇଟା ବସେଇଦେଲି ନ, ଯେନ୍ଟା କି ମତେ ଘାଣ୍ଟବା ଲାଗି ସୁବିଧା ହେବା, ହେଥିଲାଗି ତେଲ୍ ଦେଇ ଦେଇଛେଁ। ତାରପରେ ଖଡ଼ା ଭାତ୍ ବି ଇଆଡ଼େ ବସେଇ ଦେଇଛେଁ, ଭାତ୍ ବି ଉଖଲୁଛେ। ଆଉ ଦେଖନ୍, ଲେମନ୍ ରାଇସ୍ ଟିକେ ବାକି ହେଇଯାଇଛେ, ଯେନ୍ଟା କି ବିନି ଖାଏବା। ଆଉ ଗୋଟା ଗରମ ମସଲା ଥିଲା, ସେଟା ପକେଇଦେଲି। ଅଧିକା କିଛି ମସଲା ନାଇଁ ଦେବାର୍। ଆଗ ଥର ବନଉଥିଲି, ଖୁବ୍ ମସଲା ଦେଇ ଦେଇଥିଲି। ତ ଆଜି ଖାଲି ସିମ୍ପଲ୍ ସିମ୍ପଲ୍‌ରେ ବନଉଛେ, କମ୍ ମସଲାରେ ବନଉଛେ। ତ ଅଦା, ଲସୁନ, ପିଆଜର ପେଷ୍ଟ ପକେଇଦେଲି। ଆଉ ଜିରା, ଧନିଆ ଟିକେ ଭାଜି କରି ବାଟି ଦେଇଥିଲି, ହେଟା ସାଙ୍ଗେ ମିଶେଇ କରି ଏଇଟା ମୁଇଁ ମସଲାକେ ପକେଇଦେଲି। ତାରପରେ ତାକେ ବିନିକେ ଖାବାର୍ ଲାଗି ଟିକେ ଦେଇ ଦେଇଛେଁ। ବିନି କହୁଛେ, "ବହୁତ ଟେଷ୍ଟ ଲାଗୁଛେ ମା, ବହୁତ ଟେଷ୍ଟ ଲାଗୁଛେ" ବୋଲିକିରି ସେ ଡ୍ୟାନ୍ସ କରି କରି ଖୁସିରେ ଖାଇ ଦଉଛେ। ଆଉ କାଁ କରବ, ଏନ୍ତା ନ ଥିସି ସମସ୍ତଙ୍କର। ତାରପରେ ଗାଜର, ବିନ୍ସ ଆଉ ଯେନ୍ଟା କାଟିଥିଲି ନା, ଗାଜର ବିନ୍ସ ତ ଥିଲା, ହେଟା ହିଁ ପକେଇଦେଲି। ଆଉ ନୁନ୍ ପକେଇ ଦେଇକରି, ମସଲା ସାଙ୍ଗେ ମିକ୍ସ କରି କରି ମୁଇଁ ବସେଇ ଦେଇଛେଁ, ଜଲ୍ଦି ଟିକେ ସିଝବା ବୋଲିକରି। ଭାତରେ ବି ଟିକେ ନୁନ୍ ଦେଇଦେମା। ତାରପରେ ଏଟାକେ ଢାକି ଢୁକା ଦେଲେ ସେ ଜଲ୍ଦି ଟିକେ ସିଝିଯିବା। ସିଝିଗଲା ପରେ ବାକି କାଣ କାରନାମା ଅଛେ। ତ ଦେଖନ୍, ସିଆଡ଼େ ଭାତ୍ ହେଇଗଲାନ ମୋର୍, ମିକ୍ସ କରିଦେଲି ଭାତ୍ ଆଉ ସେ ଭେଜ୍ ଯେନ୍ଟା ଭେଜିଟେବୁଲ୍ ଥିଲା ନା, ହେ ସବୁ ମିକ୍ସ କରିଦେଲି, ହେଇଗଲା ମୋର୍ ଭେଜ୍ ବିରିୟାନୀ। ବିରିୟାନୀ ମସଲା ମସଲି ପକେଇଦେଲି, ପୁଦିନା ପତର୍ ଆଉ ଧନିଆ ପତର୍ ପକେଇଦେଲି। ଇ ବିନିର୍ କାଣ୍ଡ ଟିକେ ଦେଖନ୍, କେନ୍ତା ମୋବାଇଲ୍‌କେ ଧରିକି ନଚେଇ ଦଉଛି, ଯିଏ ବି ଦେଖବା ତାର୍ ମୁଡ୍ ଚକ୍କର ଖାଇଯିବା ରେ ବୁଆ। କାଁ କରବ, ଛୁଆମାନଙ୍କର ହାତେ ମାନେ ଯାହାକେ ବି ଯାହା କହ, ଉଲ୍ଟା ହିଁ ହଉଛେ ଆଜିକାଲି। ତ ଟିକେ ଗ୍ରେଭି ବନାବା ଲାଗି ମୁଇଁ ଦେଖନ୍ ଗ୍ରେଭିଟା ବନେଇଦେଲି। ଆଉ ଗ୍ରେଭିରେ ମୁଇଁ ଏବେ ଏତ୍କି ମେହନତରେ ପାଏନ୍ ପକେଇଦେମି ଫ୍ରେଣ୍ଡ, କାଁ କରବ? ତ ଟିକେ ଝୋଲ୍ କରବା ଲାଗି ପାଏନ୍ ଦେବା ଲାଗି ପଡ଼ବା ନା, ହେଥିର୍ ଲାଗି ପାଏନ୍ ଟିକେ ଦେଇଦେଲି। କହେସନ୍ ନା। ତ 2 ବାଜିଗଲାନ ଇଆଡ଼େ, ମୁଇଁ ଆଉ ମାନେ ସାଉଣ୍ଡ ନି କରି ନା, କାଁ ଯେ ନା ବିନି ଟିଭି ସାଉଣ୍ଡ ଖୁବ୍ କରିଦେଇଥିଲା, ଆଉ ଲେଟ୍ ବି ହଉଥିଲା ନା କିନି, 2 ବାଜିଥିଲା ନା। ତ ଦେଖନ୍, ରେଡ଼ି ହେଇଗଲା ଭାତ୍, ମାନେ ଭେଜ୍ ବିରିୟାନୀ, ଭେଜ୍ ପୁଲାଉ, ଯାହା ବି ଆପଣମାନେ ଭାବି ପାରବେ। ତାରପରେ ଏଇଟା ଦହି ବୁନ୍ଦି, ତାରପରେ ଟିକେ ଗ୍ରେଭି, ହାଇଦ୍ରାବାଦୀ ଗ୍ରେଭି, ଯେନ୍ଟା କି ସାଲନ୍ କହେସନ୍ ଇଆଡ଼େ। ତ ହେଟା ମୁଇଁ ବନେଇ ସାରଲି। ତାରପରେ ଦେଖନ୍ ଫ୍ରେଣ୍ଡ, ଇମାନେ ଶୋଇ ଦେଇଛନ୍, କାଏଁ ଯେ ନା ରାତି 12 ବଜେ ଆସ୍ଲେ ଅଫିସ୍ରୁ, ହେଥିଲାଗି ଟାୟାର୍ଡ଼ ହେଇଯାଇଛନ୍ ଆଉ ଅନିଦ୍ରା ହେଇଥିଲେ ନା ଟିକେ ଶୋଇ ପଡ଼ିଛନ୍, ରେଷ୍ଟ ନେଇଛନ୍। କାଁ କରବ, ହେନ୍ତା ସିଚୁଏସନ୍ ହେସି। ଆଉ ତାର୍ପରେ ଘରର୍ ହାଲତ କେନ୍ତା ଅଛେ ଦେଖନ୍, ଖାଇ ଖୁଆ ସାରିକରି ଇ ସବୁ ସଖଲା ବେଟା କରିଦେମି। ବାଏ।